ହ୍ୟାଲୋ ଫ୍ରେଣ୍ଡ, ଫାଇନାଲି ମୋର୍ ନ୍ୟୁ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ। ଦେଖିପାରୁଛ, ଟ୍ରାକ୍ଟର ଥି ପୁରା ଡାଲ୍ ଘିଚା ହେବା। ଦେଖବ, ଏଇଟା ମେସି ଭର୍ଜନ, ଏଇଟା 35 HP। ଏଇଟା ବି କେନ୍ତା ଘିଚି ଘିଚି ନଉଛେଁ ଦେଖ, ପୁରା ଝାଲ୍ ବହି ଯାଉଛେ, ପୁରା ସେ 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 ହେଇଯାଉଛେ। ଆଉ ଏଇଟା ଆମର୍ ଘରକେ ନେବାର୍ ଲାଗି ଚାହୁଁଛେ। ଏଇଟା କେତେ ଲଦଲିନ ଦେଖ। ଏଇଟା ପଛାନ ଦେଖି ପାରୁଛ, ଏଇଟା ଏତ୍କି ତାର୍ ନଙ୍ଗଲ୍, ଯେନ୍ ଫାନସନ୍ ନଙ୍ଗଲ୍ ନି ଯାଉସନ୍, ସେଥିର୍ ତାର୍ ବାନ୍ଧିଟା ରସି ଥି ସାହାଯ୍ୟରେ ତାକେ ବାନ୍ଧିକି ନେବି। ଏତ୍କି ଅଛି ଯେ ତାର୍ ମାନେ ଘିଚି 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 ଥକି ଗଲିନ କହ ତ। ହେଲେ ବି ଘିଚି ଘିଚି ତାର୍ ମାନେ ଗଞ୍ଜକେ ନଉଛେଁ ତାର୍ ଡାହିଗୁରାକେ, ହେଲେ ବି ତାର୍ ମାନେ ଲଦବି ଆଉ ନେବି ସେଟାକେ। ଓଃ, ପୁରା ନିଶ୍ୱାସ ବି ବନ୍ଦ ହେଇଯାଉଛେ, ଏନ୍ତା ଯୁଡ଼େ କାମ୍ କରାହଉଛେ ଯେ। ହେଲେ ବି ସପୋର୍ଟ ନି କର ଭାଇମାନେ, ହେଲେ କାଁ କର୍ମା କହ? ନିଜର୍ ତମର୍ ମନ ଲାଗି ଇଟା ନୂଆ ନୂଆ ଭିଡିଓ ଯାଉଛେଁ, ଦେଖୁଛ ଇଟା। ହଁ ଦାଦା, ଦେଖ କେନ୍ ହିସାବର ମଇଲା ଇଟା। ଇଟା ଦେଖି ଯାଉଛେ, ଇଟା ଦେଖ, ହଁ, ମଇଲା ଦେଖ। ଇଟା କଟି କୁଟା କରି ଗୋଡ଼ଟା କାଁ ଦିଶୁଛେ। ଟୁ ହ୍ୱିଲର୍ର ଦେଖ, 35 HP finally Messi. ଦେଖ, ଏତ୍କି ସାମାନ କେନ୍ ଘିଚିକି ନେମା ଇଟା। ବ୍ୟାକ୍ରେ ବି ଚୋଟ୍ ଲାଗିଛେ ମୋର୍, ତାର୍ ମାନେ ବ୍ୟାକ୍ରେ କେନ୍ତା କରୁଥିଲି, ବ୍ୟାକ୍ଟା ବି। ଦେଖିପାରୁଛ, ସେ ଆମ୍ ଭାଇ ଥିଲା ସେ ହେନେ। ଆମ୍ ଭାଇକେ ଘିଚି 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 ଏତ୍କି ଦୂର୍ ଆନ୍ଲି। ଆଉ ହେବ ନାଇଁ ଆନିକେ। ପୁରା ଝାଲ୍ ପାଏନ୍ ବାହାରି ଯାଉଛେ। ଫାଇନାଲି ରସି ଅଛେ ହାତେ, ରସି ଥି କେନ୍ ବାନ୍ଧମା। ସବୁକେ ସବୁ ଖାଙ୍କି ଖାଙ୍କି ଏଟା ପୁରା ବାନ୍ଧମା ଏତାକେ। ବାନ୍ଧି ସାର୍ମା, ଏଥି ଦେଖ, ଏଟା ନଙ୍ଗଲ୍ ଅଛେ, ନଙ୍ଗଲ୍ ସାମନେ ଏଟା ଘିଚି ଘିଚି ନେମା। ଟ୍ରାକ୍ଟରଟା ମେସିର ଅଛେ, 35 HP ଲେଖା ହେଇଛେ, ଦେଖ ସେଇଟାନୁ। ଛୋଟିଆ ମୋଟିଆ ଚାଷୀ ଭାଇଟା କାଁ କର୍ମା, 35 HPଟା ଆମର୍ ଲାଗି ବହୁତ ଯଥେଷ୍ଟ। ଏତ୍କା ଆଉ କେନୁ ଆନି ପାର୍ମା? ନେଚୁରାଲ୍ ଦେଖ, କେନ୍ତା ନେଚୁରାଲ୍ ଅଛେ, ନେଚୁରାଲ୍ ଭ୍ୟୁ ମାନେ। ପକ୍ଷୀ ମାନେ ବି କେନ୍ତା ଗୋଗଉଛନ୍ ଦେଖ। ସେନେ ଦେଖିପାରୁଛ, ଟିକେ ଟିକେ ପାଏନ୍ ଅଛେ ଏଟା। ଆଉ ଏଇଟା ନୂଆ ଦିନ ଏଇଟା ଆମ ଫେନ୍ ଏଇଟା ନେବାର୍ ଅଛେ ନୂଆ ଦିନ ଏଇଟା। ସବୁ ଖାଙ୍କିଥି ବାନ୍ଧମା ଅଲ୍ ଟୋଟାଲ୍। ହେଲେ ଯାଇକରି ଯିବାର୍ ସମ୍ଭାବନା ରହେବା, ନାଇହେଲେ ସବୁ ପଡ଼ିଦେବା, ବୁଝଲ? ଘରକେ ପହଞ୍ଚିବାର୍କେ ସବୁ ତଲେ ପଡ଼ି ପୁଡ଼ା କରି ଘେସରୁଥିବା। ପୁରା ଥକି ଯାଇଛେଁ ମୋର୍ ଭାଇ ମାନେ, ଏଇଟା ପୁରା ଦେଖି ପାରୁଛ, ପୁରା ମତେ ପୁରା ଫାଇନାଲି ପୁରା ଥକି ଯାଇଛେଁ ଗୋଟେ ଏଟା। ଝାଲ୍ ପାଏନ୍ ବାହାରିକରି ପୁରା ହାଲତ ଖରାପ ଦିଶୁଛେଁ ଯେ ମୁଇଁ ବି ଥୟ କରି ନି ପାରବାର୍ ଏଇଟା। ପୁରା ଦିମାଗ ଖରାପ ହେଇଯାଇଛେ ପୁରା ଝାଲ୍ ଥି। ପୁରା ଦେହରେ ଦେଖୁଛ, ଏଇଟା ଝାଲ୍ ଥି ପୁରା ବୋହି ବୋହି ସାର୍ଟ ପ୍ୟାଣ୍ଟରେ ପୁରା କେନ୍ତା ହେଇଛେ ଖରାପ ପୁରା। ଏ ଦେଖ। ଆଉ କାଣା କହେମି, ଦେଖମା ଏଖେନ୍ ଫିର୍ ନେକ୍ସଟ ଭିଡିଓ ଯିମା ଆଉ ତା ଗୁଟେ ଭିଡିଓ ଥି ମିଲମା। ବାଏ, ଏତ୍କି ଲାଗି ଯଥେଷ୍ଟ ହେଲା। ଘରକେ ପହଞ୍ଚାଲେ ଦେଖାବି ତମକେ, ହେଲା। ଭିଡିଓ ଥି ବନେଇ ରହିଥ, ଆଉ ଗୁଟେ ନେକ୍ସଟ ଭିଡିଓରେ ବନମା। ଓକେ, ଟାଟା। ସବୁ ସାଙ୍ଗମାନେ ଭଲସେ ଥିବ, ଟାଟା, ମିସ୍ you, ଭଲସେ ଥିବ। ଫାଇନାଲି ରେଡ଼ି ହେଇଗଲା ଏଟା ବାନ୍ଧି ବନ୍ଧା କରି। ଦେଖ, ବାନ୍ଧି ବନ୍ଧା ଦେଇଛେଁ, କେନ୍ ହିସାବରେ କେନ୍ତା କେନ୍ତା ବାନ୍ଧିଛେଁ ଦେଖ। ଏଠାନୁ ପୁରା ଦେଖି ଦଉଛେଁ, ଦେଖ କେନ୍ ହିସାବରେ ବାନ୍ଧିଛେଁ ଯେ। ପୁରା ଖତରନାକ ବନ୍ଧା ହେଇଛେ ପୁରା, ଦେଖି ପାରୁଛ ଏଟା। ଏଟା ଫାଇନାଲି ଏଖେନ୍ ଷ୍ଟାର୍ଟ କର, ଚଲୋ ଏଖେନ୍ ଷ୍ଟାର୍ଟ କର୍ମା। ଦେଖବ ତାର୍ ଇଏ କାଣା ଆସ୍ବା ଦେଖୁଁ, ତାର୍ ଆନ୍ସର୍ କାଣା ଆସୁଛେ ଟିକେ ଦେଖୁଁ।